Hey guys, welcome to my mini vlog. ଆମର୍ ସାଙ୍ଗେ ଅଛନ୍ ପୂର୍ବତନ ଏକ୍ସ MLA ସନ୍ତୋଷ ସିଂ ସାଲୁଜା। ତ ଆମେ ଯାଉଛୁଁ ପଡ଼ିଆ ଭିତରକେ, ଯେହେତୁ ପିଲାମାନକେ ଲାଇନ୍ ଅପ୍ କରାହେଇଥିଲା। ଲକ୍ଷ୍ମୀଧର ମେମୋରିଆଲ କ୍ରିକେଟ ଟୁର୍ଣ୍ଣାମେଣ୍ଟ ଯୁଗିରତାରେ ଷ୍ଟାର୍ଟ ଥିଲା। ମୋର୍ ଆଗେ ଅଛନ୍ ଏକ୍ସ ୱାର୍ଡ ମେମ୍ବର, ଆଉ ମୁଇଁ ବର୍ତ୍ତମାନ ୱାର୍ଡ ମେମ୍ବର ଅଛେଁ। ଇଟା ଆମର୍ ପାତଲପଡ଼ା ବାଲେ ଫାଇନାଲ ପହଞ୍ଚିଥିଲା, ଦେଇଥିଲେ 180 ରନ୍ ଟାର୍ଗେଟ ଦେଇଥିଲେ। ତ ଦେଖିପାରୁଛ, ଇ ଭାଇଟା ବହୁତ ବଢ଼ିଆ ଜବରଦସ୍ତ ପିଟିଥିଲା, ରନ୍ ରେଟ୍କେ ଟିକେ ଆଗକେ ଆଗକେ ବଢ଼େଇଥିଲା। ତ ଆଗକେ ଆଗକେ ତମକେ ଦେଖାମି। କୁମଡ଼ା ବାଲେ ବି ବହୁତ ବଢ଼ିଆ ହେଭି ଏନ୍ତା ଲାଗୁଛେ, ଯେହେତୁ ବୋଲିଂ ଟିକେ ଲୁଜ୍ ହେଲା ବୋଲି 180 ଟାର୍ଗେଟଟା ଆମର୍ ଏମ୍ପାୟାର ମାନଙ୍କର ସାଙ୍ଗେ ମୁଇଁ ହ୍ୟାଣ୍ଡସେକ୍ କଲି। ଆଉ କୁମଡ଼ା ବାଲେ ପିଲାମାନେ ବି ଦେଖବାକେ ପାଇବ। ତ ଦେଖିପାରୁଛ, କୁମଡ଼ାର ପିଲାମାନେ ବହୁତ ହେଭି ଏନ୍ତା ଲାଗୁଛନ୍। ତ ଆଗକେ ଆଗକେ ଦେଖିପାରବ। ତ ଆମେ ତ କିଛି କହବାର୍ ନାଇଁ ଥାଇ, ଆମେ ଫିଲ୍ଡ ଆଉଟ୍ ହେଇଯାଉଛୁ, ଯେହେତୁ ଟାଇମ୍ ଆଉଟ୍ ହେଇଯାଉଥିଲା ନା। ତ ଆମେ ହ୍ୟାଣ୍ଡସେକ୍ କରି ସରାଲା ପରେ ଆମେ ଫିଲ୍ଡ ଆଉଟ୍ ହେଇଗଲୁ। ତ ଦେଖିପାରୁଛ, ଟ୍ରଫିଟା ବହୁତ ବଢ଼ିଆ ଲାଗୁଛେ। ଆଉ ଆଗକେ ଦେଖିପାରବ, ଟ୍ରଫି 5 ଫୁଟର ଗୁଟେ ଅଛେ, ଆଉ ଗୁଟେ 3 ଫୁଟର ଅଛେ। ଟ୍ରଫି ବହୁତ ବଢ଼ିଆ ଲାଗୁଛେ। ଆଉ ଇଟା ଆମର୍ କମେଣ୍ଟ୍ରି କରବା ପିଲାମାନେ, ଆଉ ମତେ ବି ଦେଖିପାରୁଛ ଭାଇ। ଆଉ ଆରକେ ଗଲା ବେଲେ ଏନ୍ଜୟ କରବା ପିଲାମାନେ ଦେଖିବ, ବହୁତ ତଳେ ଲଢୁଥିଲେ। ଭିଡିଓଟା ଭଲ ଲାଗଲେ ଲାଇକ୍ କରବ, ସେୟାର କରବ ଆର୍ କମେଣ୍ଟକେ ନି ପାସରିବ। तब तक ନୂଆ ଭିଡିଓ ଆଣିକରି ଆସମି ଆର୍ ଫିର ତଳେ ଭେଟ ବଡ଼େ। Bye bye.